ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଫେର୍ ଘାଏ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ। ଆଉ ଇଟା ଦେଖୁନ୍, ସକାଲର ନାସ୍ତା ଥିଲା ଚାହା ଆଉ ସିମିଆ, ଯେନ୍ଟା କି ଇଟା ବୁଧବାର ଦିନର ଭିଡିଓ ହେ। ତ ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ତ ଇଟା ଦେଖୁନ୍, ଫେର୍ ଘାଏ ନିକେ 12:30 ହେଲା କେ ନିନି ସେଣ୍ଟରନୁ ଆସ୍ଲା, ତ ତାହାକେ ସକାଲନୁ ଏଭେ ନି ଗୁଧାବାର୍ ନ, ବହୁତଟେ ଥଣ୍ଡା ହେଇଯାଉଛେ ତାହାକେ, ନାକ୍ ବୋହି ଯାଉଛେ। ତ ସେଥିର୍ ଲାଗି ଆସ୍ଲା କେ ଏଟା ଗୁଧେ ଗୁଧା ଦେଲି, ଆଉ ତେଲ୍ ତୁଲା ଟିକେ ମଖେଇ ଦେଲି, ଆଉ ଟିକା ପାଉଡର ଟିକେ ଲଗେଇ ଦଉଛେଁ। ତ ସେ ବଦମାସ୍ ହଉଛେ, ମତେ ଛୁଆନ ନାଇଁ ବନା ବୋଲୁଛେ। ତ ମୁଇଁ ତାହାକେ ଟିକେ ଧମକ ଚମକ ବି କରୁଛେଁ, ଆଉ ପାଉଡର ପୁଡରା ଟିକେ ଲଗେଇଦେଲି। ଆଉ ଫ୍ରେଣ୍ଡ ମାନେ, କାଣା କର୍ମି ଆଉ ମୋର୍ ପରିସ୍ଥିତି, ମତେ ଯେଡ଼େ ବଡ଼ ବେମାର୍ ଧରଲେ ବି ମୋର୍ କର୍ତ୍ତବ୍ୟରେ ମୁଇଁ କେବେ ହେଲା ନି କରେ। କେନ୍ଥିର୍ ଲାଗି ବେଲେ ଆରୁ ଦେଖୁନ୍, ଶାଶ୍ ନି, ହସୁର୍ ନି, ନନ୍ଦ ନି, ଦିଅର୍ ନି, ଆର୍ କିହେ କବାର୍ କରବାର୍ ଲୋକ୍ ନି। କବାର୍ ବେଲେ କାଣା, ଜଣେକର୍ ଲାଗି ବି ଭାତ୍ ରୋଷେଇ କରବ ଆଉ 10 ଜଣର୍ ଲାଗି ବି ଭାତ୍ ରୋଷେଇ କରବ, ଯେନ୍ତି ଭଲିଆ କଥା ଏ। ତ ଆମର ତିନି ମାଇ ଛୁଆ ଲାଗି ହେଲେ ଭାତ୍ ଟିକେ ନି ରାନ୍ଧଲେ ଭୁକେ ମରମୁ କାଁ, ସେନ୍ତା ଭଲିଆ କଥା ଏ। ଯେତେ ବଡ଼୍ ପ୍ରୋବ୍ଲେମ୍ ହେଲେ ବି ମୁଇଁ ମୋର୍ କର୍ତ୍ତବ୍ୟରେ କରି ଚାଲୁଥିସି। ଆଉ ମୁଇଁ ତ କିଛି ଭିଡିଓରେ ଆଜି ନି ଦେଖେଇ, ଭିଡିଓ ସବୁ ସୁଟ୍ କରି ନି ପାରି। ଆଜିଟା ବହୁତ ଏନ୍ତା ଭଲ୍ ନାଇଁ ଲାଗୁଥେ, ଦରଦ୍ ହଉଛେ ସବୁଆଡ଼େ, ସବୁଆଡ଼େ ତ ନାଇଁ ସେ, ଇ ପୁରା ଇ ଭେନ୍ ଜାଗା ମାନକେ ଦରଦ୍ ହଉଛେ, ମେରୁଦଣ୍ଡ ପାଖେ ଆଉ ତଣ୍ଟି ପାଖେ। ତ ଫେର୍ ବି ନିକେ ପୂର୍ବ ଭିଡିଓରେ କହିଥିଲି ଆପଣମାନକେ, ଯେନ୍ଟା କି ଦ୍ୱାର ସାମ୍ନାନେ ବହୁତଟେ ଲଟା ଫେର୍ ହେଇଯାଇଛେ ବର୍ଷା ହେଲାକେ ବୋଲି, ତ ତାହାକେ ଫେର୍ ଚାଞ୍ଚି ଚୁଞ୍ଚା ଦେଲି। ଆଉ ଇ ଭିଡିଓରେ ଏଖା ଦେଖବେ, ସେ ଲଟାକେ ଶୁଖିଗଲେ ପୁଡ଼େଇ ଦେମି। ତ ଫ୍ରେଣ୍ଡ ଦେଖୁନ୍, ଇଟା କାଜଲ ନା ଦୁଇଟା ଡବା, ଗୁଟେ ଡବା ଫାଟି ଯାଇଥିଲା, ତ ତାହାକେ ଖାଲି ଡବା ଗୁଟେ ଥି ଭର୍ତ୍ତି କରିଦେଲି। ନିନି ଆଦ୍ରି ଦେଇଥିଲା ତ। ତ ଆଉ ମୋର୍ ମତରେ ମତେ ଲାଗ୍ସି କି ଫ୍ୟାମିଲି ଥି ଥିବାରଟା ଭଲ୍, ଆର୍ ଏକ୍ଟିଆ ଥିଲେ ବହୁତ ପ୍ରୋବ୍ଲେମ୍, ବହୁତ ଦୁଃଖକେ ସଲ୍ଭ କରବାକେ ପଡ଼୍ସି, ବହୁତ ପ୍ରୋବ୍ଲେମ୍‌କେ। ତ ଏଟା ଦେଖୁନ୍, ପିଆଜ୍, ଯେନ୍ଟା କି ପିଆଜ୍ କୁଡ଼ଲା ବେଲେ ମୋର୍ ନାନୀ କେତେ ଦେଇଥିଲା, ତ ଏତ୍କି ଦିନ ଅଛେ ତାଲେ, ଏଟା ଲାଷ୍ଟ ଏନ କେଜେକ୍ ଭଲିଆ ଥିଲା, ତ ସେଟା ମାନେ ଗଜା ହେଇଯାଇଛେ, ତାହାକେ ବାଛି ଦଉଥିଲି, ଭଲ୍ ଭଲ୍ଟାକେ ରଖି ପକଉଥିଲି, ଆର୍ ଗଜାଟା ମାନକେ କାଟି କୁଟା କରି ଭାଜି ପକାବି ବୋଲି ଭାବୁଥିଲି। ତ ଫ୍ରେଣ୍ଡ ମାନେ, ମୁଇଁ ଏଟା ଭିଡିଓ ବନାବାର ଏତେ ତାର୍ ମାନେ ଏମ୍‌ରେ ନି ଥେଇ, ହେତ୍କେ ଫେର୍ ଭାବଲି ନାଇଁ, ଭିଡିଓ ଟିକେ ନି ବନାଲେ ମତେ ବି ରିଲାକ୍ସ ନି ଲାଗେ। ଆର୍ ଆପଣମାନକେ ମୋର୍ ଦୁଃଖର୍ କଥା, ମୋର୍ ଭଲର୍ କଥା, ମୋର୍ ମନ୍ଦର୍ କଥା ଯଦି ସେୟାର ନି କରବି ହେଲେ ଆପଣମାନେ ଜାନବେ କେନ୍ତି କରି? ତ ଏଟା ଦେଖୁନ୍, ସେ ଲଟା ବୁଟା ପୁଡ଼ି ଗଲା କେ ହେତ୍କେ ଏଟା ଝାଡ଼ୁ ମାରିକରି ଟିକେ ନିଆଁ ଲଗେଇ ଦଉଛେଁ। ଏନ୍ତା ଏଖା ସବୁଦିନ ମୁଇଁ ପୁଡ଼େ ପୁଡ଼ା ଦେସି। ଆଉ ଯେତେ କଷ୍ଟ ହେଲେ ନିଜର୍ କର୍ତ୍ତବ୍ୟ ନି କଲେ ହେଲେ ଭଲ୍ ବି ନି ଲାଗେ। ଆଉ ଇଟା ତ କିଛି କଷ୍ଟ ନି ସେ, ଯେହେତୁ ମୁଇଁ ନିନି ହେଲା ବେଲେ CS delivery ହେଇକରି ଯେ ଖାଲି ହସ୍ପିଟାଲନେ 8 ଦିନ ଖାଲି ରେଷ୍ଟ ନେଇଛେଁ। ଆଉ ଯେତେବେଲେ ଘରକେ ପଲେଇ ଆସ୍ଲୁ ଡିସଚାର୍ଜ ହେଲାକେ, ସେତ୍କି ବେଲୁ ମତେ କାମ୍ ହିଁ କାମ୍, କାମ୍ ହିଁ କାମ୍, ସେଥିର୍ ଲାଗି ବହୁତଟେ ଅଣ୍ଟା ପେନ୍ କରସି। ତ ଦେଖୁନ୍, ଆରୁ ମୋର୍ ମା ହାରେ ବି ଆସି ନି ପାରନ୍ ଅଲଗା ଜାତିର୍ ଲାଗି ମତେ ସଂକଲିବାର୍ ଲାଗି କି ଆର୍ ଶାଶ୍ ଘରର୍ ଲୋକ୍ ତ ଶାଶ୍ ଶଶୁର୍ ତ ନିନା, ଆର୍ ଡେଢ଼ ଶାଶ୍, ଦେରେନ୍ ଜେଠେନ୍ ଏନ୍ତା ଲୋକମାନେ ଆସ୍ବେ କେଁ? ତ ବହୁତ ତାର୍ ମାନେ ଇଟା ପ୍ରୋବ୍ଲେମ୍ ହେଲା। ନିନି ହେଲା କେ ଯେନ୍ 8 ଦିନ ଖାଲି ରେଷ୍ଟ ନେଲି ନ ହସ୍ପିଟାଲରେ, ତାର୍ ପରେ ପଟି ଖୋଲିଲେ, 8 ଦିନର୍ ଭିତରେ ଡିସଚାର୍ଜ ହେଲା, ଘରକେ ପଲେଇ ଆସ୍ଲୁ। ତାର୍ ଆର ଦିନ ଦେଖୁନ୍, ଗୁଟେ ଛୁଆକେ ତିନ୍ ଥର ତେଲ୍ ମଖାବାର୍ ପଡ଼୍ସି, ସଖାଲୁ, 12 ବଜେ, ସନ୍ଧ୍ୟାନେ। ଏମିତି କାମ୍ ମାନେ କରି କରି ନିକେ ମୋର୍ ଅଣ୍ଟାଟା ଟିକେ ପ୍ରବଳ ବଥା ହେସି, ଟିକେ ଚାଲି ଦେବ, ଦୌଡ଼ି ଦେବ ବେଲେ। ତ ଏଇଟା ଦେଖୁନ୍। ତ ଫ୍ରେଣ୍ଡ ମାନେ, ଆପଣମାନକେ ଜଣେଇଦେଲି। ତ ନିନି CS ଡେଲିଭରିରେ ହେଇଛେ, ହେଥିର୍ ଲାଗି ନିକେ ଆଉ ମୋର୍ ପୂର୍ବ ପିଲାର ଡେଲିଭରି ଯେନ୍ଟା କି ଖରାପ ହେଇଗଲା ବାବୁ, ସେଟା ନର୍ମାଲ ହେଇଥିଲି, ସେଥିର୍ ଲାଗି ଖରାପ ହେଇଗଲା ବୋଲସନ୍ ଲୋକ୍। ଆଉ ଏଇଟା ହେଥିର୍ ଲାଗି CS ହେବାକେ ପଡ଼ଲା ଏଥର ନିନିର୍ ବେଲେ। ଆଉ ଡକ୍ଟର କହିଦେଲେ ନ, ଆର୍ କେଭେ ବି ନର୍ମାଲ ହେଇ ନି ପାରୁ, CS ଏଖା ଲାଗ୍ବା ବୋଲି। ତ ଦେଖୁନ୍, ଏଇଟା ସନ୍ଧ୍ୟା 4:30 ବଜା ବେଲର୍ ଭିଡିଓ ଏ। ଏଇଟା ଚାହା ଆଉ ବିସ୍କୁଟ ଟିକେ ଖାଇ ପକଉଛୁଁ। ପଖାଲ ଭାତ କରିଥିଲି ଆଉ ଆଲୁ ଭଜା। ପଖାଲ ଭାତ ଥଣ୍ଡା ହେଇଗଲେ ନା ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ପଖାଲ ନା ଉଷୁନା ଚାଉଲଟା ଯେ ମୋଟା ହେଇଗଲା ଥିର୍, ଆଉ ଟିକେ ପୁରା ବିଲି ଗଲା। ତ ଏଇଟା ନିନିର୍ ବାପା ମୁଇଁ କାଣା କାଣା ଗୋଟେ କଥା ହଉଥିଲୁ ଏଇ ଟାଇମ୍‌ରେ। ସେମାନେ କାଣା ଗୋଟେ କହୁଥିଲେ ଯେ ମୁଇଁ ସେମାନକେ ବି କାଣା ଗୋଟେ କହୁଥିଲି, ଆଉ ଟିକେ ରାଗୁଥିଲି ତାକର୍ ଉପରେ, ତମେ ତ ଏନ୍ତି ସେନ୍ତି କରୁଛ ବୋଲିକରି। ତ ଫ୍ରେଣ୍ଡ ମାନେ, ଇଟା ସେମାନେ ଫିର୍ ମତେ ରାଗଲେ, ଆଉ ତୋତେ ମୁଇଁ ଏଇଟା କଲି, ସେନ୍ତି କଲି, ଏନ୍ତି ଦେଲି। କେ କଲୁ ପଇସା ଏନ୍ତେ ବୋଲିକରି ପଇସାର ବାବଦେ ଇଟା ଟିକେ ଘିଚା ଟନା ହଉଥିଲୁ ଇ ଟାଇମ୍ରେ। ତ ଦେଖୁନ୍, ଇଟା ନିନି ବି ଖାଇ ପକଉଛେ। ଆରୁ ନିନି ବାବା ତ ଚାହା ଭଲ୍ କରି ନି ପିଅନ୍, ସେମାନେ ପାଣି ହେଲେ ଯଥେଷ୍ଟ ପିଇସନ୍। ତ ଦେଖୁନ୍, ଇଟା ବ୍ୟାଙ୍କ ପୁରା ଦେଖି ନି ହେବାର୍, ପୁରା ଏନ୍ତି ଛାଟ୍ ହେଇଯାଇଛେ। ତ ଆଉ କାଣା କରାଯିବା? ରାତିର୍ ରୋଷେଇ ବାସ୍ ଫେର୍ କଲି ଭାତ୍ ଆଉ ଡାଏଲ୍। ତ ଇଟା ଦେଖୁନ୍, ଡାଏଲ୍ ହେଇଗଲା କି ଇଟା ପରଝି ପୁରଝା ଦେମି ବୋଲି ଭାବୁଥିଲି, ପରଝି ପୁରଝା ଦେଲି ଭାବୁଥିଲି ନି ସେ। ଆଉ ଭାତ୍ ବି ରୋଷେଇ କଲି। ଆଉ ଭାତ୍ ଯଦି ରୋଷେଇ ନି କରବ ହେଲେ ଫେର୍ ଭୁକେ ମରବ କେଁ? ପଖାଲ୍ ବି ରହିଯାଇଛେ, ବାକି ପଖାଲ୍ ଗୁରୁବାର ହେଲେ ବି ଫିକି ଦେବି ନ, ଆର୍ କାଣା କରବି? ମା ଲକ୍ଷ୍ମୀକେ କ୍ଷମା ମାଗି କରି, ୱେଷ୍ଟ ତ ହେଇଯାଉଛେ। ଆର୍ ସବୁଦିନ ରଖିଥିବ ବୋଇଲେ ଫେର୍ ପଖାଲ୍ ବାସ୍ନା ହେଇଯିବା। କିନ୍ତୁ ଗୁରୁବାର ଦିନେ ନି ଫିକବାର୍ କଥା, ଫେର୍ ବି ବାଧ୍ୟ ହେଇକରି ଫିକି ଦେବି। ଆଉ କାଣା କରାଯିବା? ପଖାଲ୍ ତ ରହିଗଲା। ପଖାଲ୍କେ ଯଦି ଫେର୍ ଖାଇଦେବି ବେଲେ ଫେର୍ ଏସିଡ୍ ହେଇଯିବା। ଆଉ ମେଡିସିନ୍ ଖାଇଲାକେ ଟିକେ କମିଛେ ମେରୁଦଣ୍ଡ ପାଖର ଦରଦ୍। ଆଉ ଇ ବ୍ୟାକ୍ ପାଖରଟା, ତଣ୍ଟି ପାଖର ପଛ୍ ବାଟର୍ ଗାଡୁନ୍ ତଲର୍ ଭେନ୍ଟା ନି କମବାର୍ ତାଲି, ଫିର୍ ବି କମିଯାଇଛେ, 60% ଭଲିଆ କମିଯାଇଛେ, ଆର୍ 40% ଅଛେ ତାଲି, ବିଲକୁଲ ଇଟା ହେଇଯାଇଛେ। ତ ଫ୍ରେଣ୍ଡ, ଇଟା ଥିଲା ଭିଡିଓ। ଆଉ ଦେଖୁନ୍, ତ ଫ୍ରେଣ୍ଡ, ଭିଡିଓକେ ଇନ ଏଣ୍ଡ କରସିନ। ଦେଖା ହେମା ଆର୍ ଗୁଟେ ଆଗାମୀ ବ୍ଲଗ୍ ଭିଡିଓରେ। ସେ ତକ୍ ରହିଲି ଫ୍ରେଣ୍ଡସ୍, ଲଭ୍ you all, ଜୟ ମା ବତ୍ରେନ୍, ବାଏ।